ଡକ୍ଟରକେ ଦେଖେଇଲୁ ଆରୁ ବ୍ଲଡ୍ ଟେଷ୍ଟ କରବା ଲାଗି ଇନିକେ ଆସ୍ଲୁ ତ ଖୁବ୍ ଲୋକ୍ ଭିଡ଼୍ ଭାଡ଼୍ ଅଛନ୍ ବଲିକରି ଇନ ଗୋଡ଼୍ ଚିଆଁଲା ନା ବୁଆ ବଲିକରି ବସିଦେଲେ। ତାପରେ ଆମେ ମେଡିକାଲନୁ ବାହାରି କରି ଯିମୁ ଏବେ ଜୁସ୍ ପିଇବା ଲାଗି। ଇନ ଜୁସ୍ ପିଇବା ଲାଗି ଆମେ ସବୁ ଗଲୁ ମହାବୀର ଜୁସ୍। ବୋଲେ ଇ ଜୁସ୍ ପିଇଲେ ଟିକେ ବଢ଼ିଆ କରି ତାକତ୍ ଆସ୍ବା, ହେଥିର୍ ଲାଗି ଆମେ ଇ ଜୁସ୍ ପିଇବା ଲାଗି ଗଲୁ। ଡେସ୍ଡିମୋନା, ତାରା ଆଉ ଆର୍ ଇଟା ଗୁଟେ ଆମର୍ କଲାହାଣ୍ଡିର ଝିଅ ଗୁଟେ ଏକା ସେନ ଡ୍ୟୁଟି କରୁଛେ। ତ ସେ ଏକା ଆମକେ ଟ୍ରିଟମେଣ୍ଟ କରେଲା ଆରୁ ସବୁ ଇଆଡ଼େ ସିଆଡ଼େ କରେଲା। ତ ଜୁସ୍ ଜୁସା ପିଇଲା ଆର୍ ସେ ପଲେଇଲା। ଆମେ ଗେଷ୍ଟ ହାଉସ୍ରେ ରହୁଥିଲୁ, ତ ଚାବି ଦେଇକରି ଇଟା ପଲେଇ ଆଇଲୁ। ସେନର୍ ମ୍ୟାନେଜର୍ କି ମାଲିକ୍ ଯେ ମୁଇଁ ନାଇଁ ଜାନେ। ତ ପଲାଲୁ ଆମେ ସିଧା ବରମୁଣ୍ଡା ବସ୍ ଷ୍ଟାଣ୍ଡକେ। ଏଟା ତାର୍ ରାସ୍ତା ନେ, ହଁ, ବରମୁଣ୍ଡା ବସ୍ ଷ୍ଟାଣ୍ଡ ପହଞ୍ଚିଥିଲୁ, ସେନର୍ ରାସ୍ତା ଏଇଟା। ତ ପହଞ୍ଚିଲୁ, ସେନେ ଟିକେ ବୁଲାବୁଲି କର୍ମୁ ବୋଲି। ଡେସ୍ଡିମୋନା ଦେଖବି, ଦେଖବି ବୋଲି କହୁଥିଲା, ତାର୍ ବାବା ବି ଚାଲ୍ ବେଟା ଦେଖେଇ ନେବି ବୋଲିକରି କହେଲେ। ତ ଆମେ ଇନିକେ ପହଞ୍ଚି ଗଲୁ ନା। ତ ଏଇଟା ଗଲାଧା ପୁନି ମାନେ ଫଟୋ ଗୋଟେ ହେଲେ, ତ ଫଟୋ ହେତେ କ୍ଲିୟର୍ ବି ନାଇଁ ଆସୁଥି କି ଭିଡ଼ିଓ ବି ହେତେ କ୍ଲିୟର୍ ନାଇଁ ଆସୁଥି, ଖୁବ୍ ଲାଇଟିଂ ହଉଥିଲା, ହେଥିର୍ ଲାଗି ବୋଧେ। ତ ଏଇଟା ସବୁଆଡ଼େ ଟିକେ ଟିକେ ଭିଡ଼ିଓ କରିଦେଲି ମୁଇଁ ଭିଡ଼ିଓ। ବାକି ସେନର୍ ବସ୍ ଷ୍ଟାଣ୍ଡ ଖୁବ୍ ବଡ଼୍ ଅଛେ ଆର୍ ଖୁବ୍ ସୁନ୍ଦର୍ ବି ଦିଶୁଛେ। ଏନ୍ତା ଅଛେ, ସବୁ ଏଇଟା ଲାଇଟିଂ ବେଶୀ ବେଶୀ କରିଦେଇଛନ୍, ହେଥିର୍ ଲାଗି ଫଟୋ ମାନେ ଟିକେ କ୍ଲିୟର୍ ନାଇଁ ଆସି, ନାଇଁ ହେଲେ ଆସିଥିତା ଭଲସେ। ଦେଖନ୍, ଏଇଟା ସବୁ ତ ଲାଇଟ୍ ଆଖା ଲଗେଇ ଦେଇଛନ୍। ଡେସ୍ଡିମୋନା କହୁଥିଲା ଯେ ବାବା, ଇନ ଭଲ୍ ଲାଗୁଛେ, ଆମେ ଇନ ରହିଯିମା ନା, ଚାଲ ବୁଲି ଯିମା, ଇଆଡ଼େ ଡେଗା ହଉଛେ, ସିଆଡ଼େ ଇଟା ହଉଛେ। ତ ଇଟା ଫଟୋ ନିଅ ବୋଲିକରି ସେ ଦୁଇ ଲୋକ୍ ଚିପକି ବୁଲୁଛନ୍। ଯେନ୍ କାନ୍ଥଟେ ଦେଖିଲେ ଚିପକୁଛନ୍ ନା। ହଁ, ପୁରା ଦୁଇ ଲୋକର୍ ସେମ୍ ପୋଜ୍, ଯେନେ ଦେଖ। ତ ଖୁବ୍ ମଜା କରୁଥିଲା ଡେସ୍ଡିମୋନା, ଖୁସି ବି ହେଲା। ଆରୁ ଏଟା ବୁଲାବୁଲି ଆମେ କଲୁ। ବଢ଼ିଆ ବଢ଼ିଆ ସବୁ ଜିନିଷ୍ ମାନେ ବନେଇଛନ୍, ଖୁବ୍ ସୁନ୍ଦର୍ ଅଛି। ଖୁବ୍ ସୁନ୍ଦର୍ ବି ଦିଶୁଛେ ସବୁ ଜାଗା। ଏଟା ହଉଛେ ବୁଦ୍ଧର ମୁଣ୍ଡ ଗୁଟେ ବୋଧେ ଲାଗ୍ସି। ଆର୍ କାଣା ମାନେ ଅଛେ, ସବୁ ବଢ଼ିଆ ବଢ଼ିଆ କରି ବନେଇଛନ୍। ଆରୁ ଏଟା ଗୁଟେ ହଉଛେ ଆମ୍ବେଦକରର ଗୁଟେ ମୁଣ୍ଡି ଲାଗିଛେ, ଆର୍ ପଇସାର କଏନ୍ ଏନ୍ତା ଅଛେ। ଖୁବ୍ ଲାଇଟିଂ ହଉଥିଲା ଯେ ନେଇ ଦିଶି, ଖୁବ୍ କଷ୍ଟେ ଟିକେ ପୁରା ଦିଶଲା। ଆର୍ ଏଟା ନା ଆମର୍ ଛୁଆ ଛୁଉଛେ ନା ଏଟା, ତ କହୁଥିଲେ, ଲୋକମାନେ ମନା ବି କରୁଥିଲେ ଯେ ଟଚ୍ ନେଇ କର କିଛି ଜିନିଷ୍କେ, ଦାଗ୍ ହେଇଯିବା, ହେଇ ପଡ଼ିଯିବା ବୋଲିକରି। ଖୁବ୍ ସୁନ୍ଦର୍ କରି ସାଇତି କରି ରଖିଛନ୍। ତାପରେ ଦୁଇଟା ତ ଖାଲି ନର୍ଦି ନର୍ଦି ବୁଲୁଥିଲେ ନା, କେନ୍ ଜାଗାନେ ଟିକେ ବସୁଁ କି ଉଠୁଁ କି କିଛି ନେଇ ନା। ତ ଏନ୍ତା ଅଛେ ବସ୍ ଷ୍ଟାଣ୍ଡ ଦେଖ, ଖୁବ୍ ସୁନ୍ଦର୍ ଅଛେ, ଖୁବ୍ ବଡ଼୍ ଅଛେ, ଖୁବ୍ ବଡ଼୍ ବଡ଼୍ ହଲ୍ ଅଛେ, ଉପରେ ଅଛେ, ତଲେ ଅଛେ। ଆର୍ ଏଟା ହଉଛେ ରେଷ୍ଟୁରାଣ୍ଟ। ରେଷ୍ଟୁରାଣ୍ଟ ନେ ବି ଏଟା ଗୁଟେ କାଣା ଗୁଟେ ଲାଗିଛେ, ଖୁବ୍ ଲାଇଟିଂ ହଉଛେ, ତ ହେତ୍କି କ୍ୟାମେରା ନେ ନେଇ ଆସିପାରି। ବାକି ଟେବୁଲ୍ ମାନେ ଖୁବ୍ ସାରା ପଡ଼ିଛେ ଆର୍ ଖୁବ୍ ବଡ଼୍ ରେଷ୍ଟୁରାଣ୍ଟ ଏନ୍ତା ଲାଗୁଛେ। ଏଟା ବସ୍ ଷ୍ଟାଣ୍ଡ ଭିତରେ ଏଖା ଅଛେ। ତାପରେ ଏଟା ସାଇଡ୍ ନେ ଦୁକାନ୍ ମାନେ ଲାଗିଛେ, ହେଁ। ଆର୍ ଏବେ ନା ଡେସ୍ଡିମୋନା ଆର୍ ତାର୍ ବାପା ବସ୍ ଷ୍ଟାଣ୍ଡର ସିଆଡ଼େ ଟିକେ ଯିବେ ବୁଲବା ଲାଗି। ତ କାଁ ଅପୂର୍ବର ବସ୍ ଷ୍ଟାଣ୍ଡ ଯେ ବୁଆ, ସିଆଡ଼େ ଟିକେ ଯେଇ ନେଇ ଦେବାର୍ ଲୋକକେ, ହେଁ। ଆରୁ ମା ଆର୍ ମୁଇଁ ଏନ ଟିକେ ପରା ଭିଡ଼ିଓ ହେଲୁଁ। ତ ଦେଖ, ଇଆଡ଼େ ଦେଖ କହିଲେ ବି ସେମାନେ ନେଇ ଦେଖନ୍ ଭଲ୍ କରି। ତ ଇଟା ହଉଛେ ବସ୍ ମାନେ ଲାଗିଛନ୍ ନା, ଖୁବ୍ ଖୁବ୍ ସାରା ବସ୍ ଅଛନ୍। ଇ ମୁଡ଼ସାନୁ ସେ ମୁଡ଼ସା ତକ୍ ପୁରା ଛିଙ୍ଗଲି ଯାଉଛେ। ଏଟା ଟିକେ ଭିଡ଼ିଓ ଟିକେ ପୁରା କରିଛେ ମୁଇଁ। ତ ଖୁବ୍ ଦୁରିଆ ତକ୍ ଇଟା ଅଛି ଆର୍ ଖୁବ୍ ବଢ଼ିଆ ସିଷ୍ଟମ୍ ବି ଅଛି। ଆର୍ ସଫା ସୁତରା ଖୁବ୍ ସୁନ୍ଦର୍ କରି ରଖିଛନ୍। ବସ୍ ଷ୍ଟାଣ୍ଡ ବୋଲେ ଏକ ନମ୍ବର୍ ଅଛି। ଆର୍ ଇନ କି ନାଇଁ ଦେଖ, କଇଁଛ ମାନେ ଏଟା ରଙ୍ଗି ରଙ୍ଗି କରି ଭାଗି ଯାଉଥିଲେ, ହେନ୍ତା ତାର୍ ବନେଇଛନ୍। ସିଆଡ଼େ ବି କଇଁଛ ମାନେ ରଙ୍ଗି ରଙ୍ଗି କରି ବୁଲୁଥିଲେ। ଆର୍ ଇନ ଦେଖ, ଡେସ୍ଡିମୋନା ଆର୍ ତାର୍ ବାପା ନା ବୁଲିବା ଲାଗି ଯାଇଛନ୍ ସିଆଡ଼େ, ବସ୍ ମାନେ ରଖିଛନ୍ ସିଆଡ଼କେ। ତ ଏ ସିକ୍ୟୁରିଟି ନା ପୁରା ହୁଇସିଲ୍ ମାରି ମାରି କରି ଡାକସି, କେଁ ଅପୂର୍ବର ବସ୍ ଷ୍ଟାଣ୍ଡ ବନେଇଛନ୍ ଯେ ସିଆଡ଼େ ଲୋକକେ ନେଇ ଛାଡ଼ବାର୍ ହେନ୍ତା। ତାପରେ ବୁଲାବୁଲି ସରେଇଲା ପରେ ଆମେ ଏଇଟା ଆର୍ ଟିକେ କିନ୍ଦ୍ରି କୁନ୍ଦ୍ରା କରି ସିଧା ବାହାରି ପଡ଼ମୁ ନା, ଟାଇମ୍ ବି ଥିଲା ବୋଲିକରି ଏଇଟା ଟିକେ ବୁଲାବୁଲି କଲୁ। ତ ରାତିରେ ଟ୍ରେନ୍ ଅଛି, ହେଥିର୍ ଲାଗି। ତ ମା'କେ ଆ ଆ କହେଲେ ଇ ମନେ ତ ନାଇଁ ଯାଇପାରେ ରେ, ମୁଇଁ ନାଇଁ ଯାଏ ହେନ୍ତା କହେଲେ। ଯାଇଥିଲେ ପାଖ୍କେ, ଫିର୍ ବି ଡରିକରି ପଲେଇଲେ। ତ ଏନ୍ତା ଅଛି ବରମୁଣ୍ଡା ବସ୍ ଷ୍ଟାଣ୍ଡ। ତ ଡେସ୍ଡିମୋନା ଇନ ରହିଯାଉ ନା, ରହିଯାଉ ନା, ରହିଯାଉ ନା କହୁଥିଲା। ତ କେନ୍ତା କରି ରହିହେବା ହେନ। ତାପରେ ଆମେ ବାହାରି ପଡ଼ଲୁ ବାହାରକେ। ଇନେ ଗୁଟେ ବୁଦ୍ଧ ମୂର୍ତ୍ତି ଗୁଟେ ଅଛି ନା, ସେନ କଦଲୀ ଗଛ୍ ଲଗେଇଛନ୍ କି ପତର୍ ଲଗେଇଛନ୍ ଯେ ଖୁବ୍ ସୁନ୍ଦର୍ ଦିଶୁଥିଲା। ତ ଇନ ଟିକେ ପୁରା ଏଇଟା ଭିଡ଼ିଓ କଲୁ ଆମେ, ଫଟୋ ଫୁଟା ବି ହେଲୁ ଆର୍ ଆସ୍ଲୁ। ଖୁବ୍ ସୁନ୍ଦର୍ ଅଛି। ବାହାରର୍ ଭ୍ୟୁ ତ ଖୁବ୍ ସୁନ୍ଦର୍ ଅଛି। ଖୁବ୍ ଯେତେ ଲୋକ୍ ଆସୁଛନ୍, ସବୁ ଫଟୋ ହେଇ ହେଇ ବୁଲୁଛନ୍ ନା, ତ ଭଲ୍ ଲାଗଲା ବୁଲବା ଲାଗି ବି ଟିକେ। ଆର୍ ତାର୍ ପରେ ଫଟୋ ଫୁଟା ହେଇ ସାରଲୁ ଆରୁ ବାହାରିଲା ବେଲେ ନା, ତାର ବାହାରୁ ଗୁଟେ ଭିଡିଓ କରିଛେ ମୁଇଁ। ଏଇଟା ଦେଖ, ବେଶୀ ଲମ୍ବା ଅଛି, ପୁରା ବେଶୀ ବୋଲେ ବେଶୀ ଲମ୍ବା ଅଛି। ଏଇଟା ଭୀମରାଓ ଆମ୍ବେଦକର ଲେଖା ହେଇଛେ ଇନ। ଆରୁ ଖୁବ୍ ଲମ୍ବା ଅଛି। ଇ ମୁଡ଼ସାନୁ ସେ ମୁଡ଼ସା ପୁରା ଦିଶୁ ବି ନାଇଁ ଥାଇ ମକେ ଭଲ୍ କରି। ବାକି ବେଶୀ ବଡ଼ ଅଛି। ଏଇଟା ବାହାରିଲା ବେଲେ ଗୁଟେ ଫଟୋ ହଉଁ ବୋଲି କହିଲେ ତାର୍ ବାବା। ତ ସେ ଗଲା ଆର୍ ହଲ୍ଦି ଗଛ୍ କି କଦଲୀ ଗଛ୍ ଯେ ହେଟା, ସେ ନିକେ ଗଲା ଠିଆ ହେଇଛେ। ସେ ତ ମଜା ହିଁ ମଜା କରୁଛେ। କାଇଁ ଗୋଟେ ଯିମୁ ବୋଲେ ଶାନ୍ତିନେ ନାଇଁ ରହି, ପୁରା ଧାଇଁ ଧାଇଁ ବୁଲୁଥିବା। ତାପରେ ଆମେ ଏଇଟା ଆସିଲା ବେଲେ ଫଟୋ ହେଲୁ, ଫଟୋ ଭଲସେ ନାଇଁ ଆସିନେ। ତାପରେ ରାସ୍ତା ଇଆଡ଼େ ନା, ଖାଇବାଟା ମାନେ ବିକୁଥିସନ୍, ତ ସେନିକେ ଗଲୁ ଆମେ ଆର୍ ବ୍ରେଡ୍ ଚପ୍ ଖାଇଲୁ। ବ୍ରେଡ୍ ଚପ୍ ଆମେ ଖାଇଲୁ, ଡେସ୍ଡିମୋନା ଆର୍ ମୁଇଁ। ତାର୍ ବାବା ଆରୁ ଆଉ କରି ଖାଇଲେ ଚଣା କି କାଁ କାଁଟା ମାନେ ଖାଇଲେ ସେମାନେ ଦୁଇଟା। ତାପରେ ଆମେ ଖା ଖୁଇ କଲୁ। ଇନ ବାଇକ୍ ନାଇଁ ଯାଏ ହେଁ, ବଢ଼ିଆ ରାସ୍ତା ଗୁଟେ ଅଛେ ଏଇଟା। ତ ଚାଲି ଚାଲି କରି ଗଲୁ। ଇ ରାସ୍ତାନେ ବାଇକ୍ ଗାଡ଼ି ମାନେ ଚାଲି ପାରସି ହେତ୍କି ଆଖା। ତ ଏଇଟା ଇନୁ ଆମେ ସିଧା ଖାଇ ଖୁଆ କରି ବାହାରିମୁ, ଯିମୁ ନା। ତ ଏଇଟା ବାହାରିଲୁ ଅଟୋନେ ଆଖା, ଆର୍ ଥରେ ଗଲୁ। ତ ରାସ୍ତାନେ ହେ କାଣା ପୂଜା ଗୁଟେ ଚାଲିଥିଲା, କେନ୍ ଦେବୀର କି ଭଗବାନର ଯେ ମୁଇଁ ତ ନାଇଁ ଜାନେ, ବାକି ବାଜା ଗୁଟେ ବାଜୁଥିଲା ନା, ତ ଖୁବ୍ ବଢ଼ିଆ କରି ସେ ବାଜା ବାଜୁଥିଲା। ତ ଭିଡିଓ ତ କ୍ଲିୟର୍ ନାଇଁ ଆସି, ବାକି ମୁଇଁ ସେ ବାଜାର ଲାଗି ଟିକେ ପୁରା ଭିଡିଓ କରିଛେଁ। ତ ଶୁନି ପାରଲ, ଖୁବ୍ ସୁନ୍ଦର ବାଜା ଗୁଟେ ବାଜୁଥିଲା। ତାପରେ ଆମେ ସେନୁ ଆସ୍ଲୁ, ଷ୍ଟେସନ୍ ପାଖେ ଗୁଟେ ରିଲାଏନ୍ସ ମଲ୍ ଗୁଟେ ଅଛେ, ତ ସେ ମଲ୍ ଭିତରକେ ପସ୍ଲୁ। ତ ଡେସ୍ଡିମୋନା ପୁରା ମସ୍ତ ବୁଲୁଥିଲା ନା, ତ ସେନୁ ଚକୋଲେଟ୍ ଗୁଟେ କିଣଲା ଆର୍ ପ୍ରଜାପତିର ହେୟାର୍ କ୍ଲିପ୍ କି କାଣା ଗୁଟେ କିଣଲା। ତାପରେ ଆମେ ସିଧା ପଲେଇ ଆସ୍ଲୁ। ଗାଁକେ ପହଞ୍ଚିବା ଟାଇମ୍ରେ ଟ୍ରେନ୍ ଟିକେ ଖାଲି ହେଇଗଲା, ଆମର୍ ଜୁନାଗଡ଼ ଟ୍ରେନ୍। ତ ଏଇଟା ସେ ଇଆଡ଼େ ସିଆଡ଼େ କୁଦି ବୁଲୁଛେ ଆର୍ ବକବାସ୍ କରୁଛେ ଖୁବ୍। ଇଆଡ଼େ ଚଢ଼ୁଛେ ଉପରକେ ଟିକେ, ସେନୁ ଡେଗଉଛେ, ଇନୁ ଡେଗଉଛେ, ସେନେ ଯାଉଛେ। ତାପରେ ସେ ଚକୋଲେଟ୍ ରଖିଥିଲା ମଲ୍ରେ କିଣଲାଟା, ଆର୍ ଇନ ବସ୍ଲା ଆର୍ ଆରାମସେ ଖାଉଛେ।